ହାଏ, ହ୍ୟାଲୋ, ନମସ୍କାର ଫ୍ରେଣ୍ଡ। ଆଶା କରୁଛେଁ ଆପଣମାନେ ସବୁ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଇଟା ଦେଖିପାରୁଥିବ ଫେର୍, ପାତାଲ ଗଙ୍ଗା ପାର୍ଟ 2 ଭିଡିଓ ଇଟା। ମୋର୍ ପାର୍ଟ 1 ଭିଡିଓ ତ ପହେଲାରୁ ଛାଡ଼ିଛେଁ, ଦେଖିଥିବେ। ଏଇଟା ପାର୍ଟ 2 ଭିଡିଓ। ଦେଖ, ବ୍ୟାକ୍ କ୍ୟାମେରାରେ ଦେଖୁଛେଁ, ଦେଖ ପାତାଲ କେତେ ଦୂର ଫାଟିଛେ ଯେ। ଇଟା ଦେଖ, ଏତେ ଦୂର ଫାଟିଛେ। ଗ୍ରେନେଡ୍ ଫ୍ରେନେଡ୍ ଲଗେଇକରି ଚକଚକି ହେଇଛେ ପୁରା। ଆଘେ ତ ଏନ୍ତା ନାଇଁ ଥିର୍। ସିହିଡ଼ିଟା ତ ଥିଲା ନା, ଲେକିନ୍ ଗ୍ରେନେଡ୍ ନି ଲାଗିଥିର୍। ଆମେ ଯେତେବେଲେ ଆସିଥିନୁ ଟିକେ ଛୋଟ୍ ଛୋଟ୍ ଥିନୁ ଆରୁ। ତ ଏହା ଦେଖିପାରୁଥିବ, ଲେକିନ୍ ଜରି ଗୁଟେ ଅଡ୍ ଲାଗୁଛେ। ଆର୍ ଇଟା ଦେଖ, ଯେନ୍ କାର୍ ପଡୁଛେ, ଇଟା ଲୁଚୁ ଲାଇଟ୍ ଲଗା ହେଇଛେ ଉପରେ ସିଲିଂରେ। ଆର୍ ଉପରେ ବି ଆଡବେଷ୍ଟର ଫାଡବେଷ୍ଟର ଚିଆଁ ହେଇଛେ ଫ୍ରେଣ୍ଡ, ଦେଖିପାରୁଥିବ। ଆର୍ ତାର୍ ସାଇଡ୍‌କେ ଅଛେ ମନ୍ଦିର୍। ଚାଲ ମନ୍ଦିର୍ ଦର୍ଶନ କର୍ମା, ଦେଖାମା। ଇଟା ଦେଖ, ଭଗବାନର ମାନେ ସବୁ ମନସ୍କାମନା ନଡ଼ିଆ ମାନେ ବାନ୍ଧିଛନ୍। ଆର୍ ଇଆଡ଼େ ଦେଖ, ଇଟା ଆମେ ପୂଜା କରୁଛୁଁ, ଦେଖିପାରୁଥିବ। ଇ ଲଗେ ଫ୍ରେଣ୍ଡ, ଇ ଲଗେ ରାମ ମନ୍ଦିର୍ ହେବାର୍ କଥା। ରାମ ମୂର୍ତ୍ତି, ଆଘେ ଯେନ୍ ମୂର୍ତ୍ତି ଥିଲା, ସେ ମୂର୍ତ୍ତିକେ ସାଇଡ୍ କରି ଦେଇଛନ୍ ଏବେକା। ସେ ମୂର୍ତ୍ତିକେ ସାଇଡ୍ କରିଦେଲେ, ଫେର୍ ନୂଆ ମୂର୍ତ୍ତି ଆନିକରି ସେ ମନ୍ଦିର୍ ବି ନିକେ ସାଇଡ୍‌ରେ ବନେଇଛନ୍। ଇଟା ରାଧାକୃଷ୍ଣ ମନ୍ଦିର୍ ଅଛେ ଆର୍ ଶିବ ମନ୍ଦିର୍ ଅଛେ। ଇଟା ଗୁଟେ ମନ୍ଦିର୍‌ରେ ଦୁଇଟା ଭଗବାନ ଅଛନ୍। ସାମନେ ଇଟା ଦେଖିପାରୁଥିବେ, ଷଣ୍ଢ ବି ଅଛେ। ତ ଇଟା ଶିବ ମନ୍ଦିର୍ ବୋଲିକରି ଯିଏ ବି ଭାବବା, ଲେକିନ୍ ଶିବ ମନ୍ଦିର୍ ବି ଆର୍ ରାଧାକୃଷ୍ଣ ମନ୍ଦିର୍ ବି, ଦୁଇଟା ମନ୍ଦିର୍ ଇଟା ଅଛେ, ଦେଖିପାରୁଥିବ। ତ ଇନା ଫ୍ରେଣ୍ଡ, ଆମେ ଇଟା ଦୀପ ଫିପ ଜଲେଇ କରି ଦର୍ଶନ ଦୁର୍ଶନ କରିକିନା ପଣ୍ଡିତ ଗୁଟାକେ ଡାକନୁ ବୋଲେ ସେ ପଣ୍ଡିତ ବି ନିକା ନାଇଁ ଆସି। ସେମାନେ ବି ତାକର ଗୁଟେ ଅଫିସ ବନା ହେଇଛେ ବୋଲେ ସେନ ଥିଲେ, ତ ସେମାନେ ବି ନି ଆସିର୍ ବୋଲେ ଆମେ ଇଟା ବାହାରେ ଏକା ପୂଜା କରବା ପଡ଼ଲା ଆମକୁ। ତ ଇନା ଏକା ଆମେ ପୂଜା ପୂଜି କରସୁଁ। ଆଉ ନଡ଼ିଆ ନୁଡ଼ି ବି ବାହାରେ ଚୁପି ଦେସୁଁ, ଭିତରକେ ତ ସଙ୍ଗି ନି ହୁଏ। ସେ ପଣ୍ଡିତ ଆସିଥିତା ବୋଲେ ପଣ୍ଡିତର ହାତେ ଦେଇଥିତୁ ବୋଲେ ଟିକେ ଭଲ୍ ହେଇଥିତା। ତ ହେନ୍ତା ଭାବୁଥିନୁ ଯେ, ତ ସେ ପଣ୍ଡିତ ନାଇଁ ଆସି। ତ ଆମେ ଏକା ନିଜେ ନିକେ ପୂଜା କରି କରି ନିଜେ ଏକା ନଡ଼ିଆ ନୁଡ଼ି ଚୁପି ଦେସୁଁ ଇନ, ଦୀପ ଦୁପା ଜଲେଇ ଦେସୁଁ। ଇଟା ସବୁ ତ ଇନ ଜାଗା ବି ନିନ ଇନ ଦୀପ ଜଲାବାର୍ ଲାଗି କି ଅଗରବତୀ ଖୁଚବାର୍ ଲାଗି ବି। ଦେଖିପାରୁଥିବ ବି, ଛୋଟ୍ ଷ୍ଟାଣ୍ଡ ଗୁଟେ ଦେଇଛନ୍, ତ ସେନେ ଏକା ସବୁ କରବାର୍ ପଡ଼୍ସି। ଆର୍ ଲକ୍ କରିଦେଇଥିସନ୍ ଫ୍ରେଣ୍ଡ, ଖୁଲା ଥିଲେ ବି ଭିତରକେ ପଶି। ତ ଇଟା ମୁଇଁ ନଡ଼ିଆ ଚୁପମି ଏସନକା। ଦେଖ, ଇନ ପଥର ଗୁଟେ ଦେଇଛନ୍, ତ ପଥରରେ ଚୁପ୍ବାଟା ନଡ଼ିଆ। ଟିକେ ସାଇଡ୍ ହେଇଯାଇଛେ ପୁରା, ମୁହେଁ ଟିକେ ହେତା ବୋଲେ ଭଲ୍ ହେତା। ଟିକେ ସାଇଡ୍‌ରେ ରଖିଦେଇଛନ୍ ବୋଲେ ଇନ ଏକା ଚୁପ୍ବାର୍ ପଡ଼୍ସି ଇନ। ଦେଖ, ଷଣ୍ଢରେ ପାଏନ୍ ଟିକେ ରୁକେଇ ଦଉଛେଁ। ତ ଦର୍ଶନ କରି କରି ଇଆଡ଼କେ ଆମେ, ଇଟା ବରଗଛ ଇଟା ଆମର୍ ଲିଙ୍ଗ ଇଟା ମାନସିକ କରସି ବୋଇଲା, ନଡ଼ିଆ ଗୁଟେ ଇଟା ବାନ୍ଧବାର୍ ଲାଗି ଜାଗା ଡଗରୁଛେ। ତ ଦେଖ, ଇଟା ଗଛେନେ ବାନ୍ଧିଦେବା। ଆର୍ ଇଟା ହଉଛେ ବରଗଛ୍। ଇ ବରଗଛ୍ ତଲେ ଏକା ଆଗେ ଥିଲା ମୂର୍ତ୍ତି, ଜୁନା ମୂର୍ତ୍ତି ଯେନ୍ଟା ଥିଲା ଫ୍ରେଣ୍ଡ, ସେ ମୂର୍ତ୍ତି ଏବେ ସାଇଡ୍ କରିଦେଇଛନ୍। ଆର୍ ମୂର୍ତ୍ତି ନାଇନ, ନୂଆ ମୂର୍ତ୍ତି ଆନଲେ ନ ପରେ। ଏଇଟା ମୁଇଁ ବତେଇ ଦଉଛେଁ, ତ୍ରିଶୂଲ୍ ଥି ବାନ୍ଧ ବୋଲିକରି। ତ ସେ ଗଛେ ବାନ୍ଧୁଥିସି, ଦେଖିପାରୁଥିବ। ତ ଇନା ଥିଲା ଆଗେ ମୂର୍ତ୍ତି ଫ୍ରେଣ୍ଡ, ସେ ମୂର୍ତ୍ତିକେ ମୋକେ ବହୁତ ସୁଖ ଲାଗୁଥିଲା ଦର୍ଶନ କରବାର୍ ଲାଗି, ଲେକିନ୍ ସେ ମୂର୍ତ୍ତି ନାଇନ। ଖାଲି ହନୁମାନ ମନ୍ଦିର ଗୁଟେ ଅଛେ ଇଆଡ଼କେ, ତମକେ ଦେଖେଇଦେମି ଚାଲ। ଇ ସାଇଡ୍‌ରେ ଅଛେ ହନୁମାନ ମୂର୍ତ୍ତି ଗୁଟେ ସାମନା ଆଡ଼କେ, ଆର୍ ସେ ରାମ ସୀତା ଲକ୍ଷ୍ମଣ ମୂର୍ତ୍ତି ସାଇଡ୍ କରିଦେଲେନ ଜୁନା ମନ୍ଦିର। ଇଟା ଦେଖ, ଇ ଲଗେ ସେ ଚକା ଚୁକି ଆର୍ ଏଇଟା ଅଛେ ଗଣେଶ ମୂର୍ତ୍ତି ଆର୍ ହନୁମାନ ମୂର୍ତ୍ତିଟେ ଏଟା ଅଛେ। ଦେଖ, ମୁଇଁ ଦର୍ଶନ କରୁଛେଁ ଯେନ୍ଟା, ଏଟା ହନୁମାନ ମୂର୍ତ୍ତି ଅଛେ, ଏଟା ଗଣେଶ ମୂର୍ତ୍ତି ଅଛେ। ତ ଫ୍ରେଣ୍ଡ, ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଗୁଟେ କରିଦେବ ଚ୍ୟାନେଲ୍‌କେ, ଇନଷ୍ଟାଗ୍ରାମ, ଫେସବୁକ୍‌ରେ ଫଲୋ ଗୁଟେ ମାରିଦେବ ଫ୍ରେଣ୍ଡ।